ସକାଲୁ ସକାଲୁ ଇ ଫୁଲ୍ ଦେଖ ଆପଣମାନକେ, କେନ୍ତା ବଢ଼ିଆ ନାଇଁ ଦିଶୁଛେ ଦେଖ। ପୁରା ସକାଲୁ ସକାଲୁ କେନ୍ତା ଦିଶି ଦେଖ, ଲହର ଚନା ଆର୍ ଗୋଲ ଚନା ଇ ପରିଆ ଦିଶି। ଆର୍ ଇଟାକେ ଭାଇମାନେ ଆମେ ଯେନ୍ ଚେରେ ଚୁରା ନାଇଁ ଆଏସନ୍ କେଁ, ସେମାନେ ଇଟାକେ ଦେଖିକରି ଡରବେ କି ନି, ହେଥିର୍ ଲାଗି ଇଟା ଲଗେଇଛନ୍ ଦେଖ। ମୂଷା ଦେଖ କେନ୍ତା କୁଡ଼ିଛେ ଦେଖ। ମୂଷା ଆଏବା ଆର୍ ଇ ଚନାକେ ପୁରା ବରବାଦ କରିଦେବା କି ନି। ନାଇଁ ଦିଶୁଛେ ଭାଇମାନେ? ଦେଖ ଇଟା କେତେ ବଢ଼ିଆ ପୁରା ଚନା ହେଇଛେ ଆର୍ ଫୁଲ୍ ଦେଖ କେତେ ପୁରା ବଢ଼ିଆ ଦିଶୁଛେ ଦେଖ। ନମସ୍କାର ଭାଇମାନେ, ଆପଣମାନକେ ସ୍ୱାଗତ କରୁଛେଁ ମୋର ଆଉ ଗୁଟେ ନୂଆ ବ୍ଲଗ୍ ଭିଡ଼ିଓରେ। ତ ଭାଇମାନେ ଦେଖୁଛ, ସକାଲ ସକାଲ ମୁଇଁ ଆସିଯାଇଛେଁ ଇଟା ଆମର୍ ବାହାଲକେ। ବାହାଲେ କାଣା ଭାଇମାନେ, ଆମର୍ ଗାଁର୍ ଭାଇମାନେ ଯେନ୍ ରଖିଛନ୍, ଚନା ପକେଇଛନ୍, ତ ଚନା କେନ୍ତା ହେଇଛେ ଦେଖମା। ତ ଭାଇମାନେ ଜାନିଛ, ମୋର୍ ଯେନ୍ ବ୍ଲଗ୍ଟା ନାଇଁ ଆଉଥି, ଆମର୍ ସିପକା ବ୍ଲଗ୍ ନାଇଁ ଆଉଥି, ଖୁବ୍ ଦିନ ନାଇଁ ଆଉଥି। ତ ଆଜି ଷ୍ଟାର୍ଟ ହେଲା। କାଏଁ ଭାଇମାନେ, ମୋର୍ ଚ୍ୟାନେଲ୍ରେ ଟିକେ ପ୍ରୋବ୍ଲେମ୍ ଥିଲା କି ନି, ହେଥିର୍ ଲାଗି ଆମେ ଟିକେ ବ୍ଲଗ୍ ନାଇଁ ବନେଇ ପାରୁଥି। ତ ଭାଇମାନେ, 3 ମାସ 4 ମାସ ହେଇଗଲା, ଆମର୍ ଚ୍ୟାନେଲ୍ ପୁରା କ୍ଲିୟର୍ ହେଇଗଲା। ଏବେ ଆମେ କଣ୍ଟିନ୍ୟୁ ଆପଣମାନକେ ବ୍ଲଗ୍ ବନାମୁ। ଆପଣମାନେ ଦେଖିଥିବେ ମୋକେ ଭାଇମାନେ ବଜାର ବ୍ଲଗ୍ରେ, ଯେନ୍ ଆପଣମାନକେ ଛିଲମିଲ ସେ ଦେଖାସି। ଆର୍ ଭାଇମାନେ ସେ ଚ୍ୟାନେଲ୍କେ ବହୁତ ସପୋର୍ଟ କଲେ ଆର୍ ଜଲ୍ଦି ଜଲ୍ଦି ମୋର୍ ଚ୍ୟାନେଲ୍ଟା ଗ୍ରୋ କଲା। ତ ଭାବୁଛେଁ ଭାଇମାନେ, ଇ ଚ୍ୟାନେଲ୍ ଟିକେ ପୁରୁଣା ହେଇଗଲାନେ, ଲେକିନ୍ ଗ୍ରୋ ନାଇଁ କରବାର୍। ଆପଣମାନେ ଯାଇକରି ମୋର୍ ସିପକା ବ୍ଲଗ୍ ଚ୍ୟାନେଲ୍କେ ଯାଇକରି ଟିକେ ଲାଇକ୍ ସବସ୍କ୍ରାଇବ୍ କରିଦିଅନ୍। ଆର୍ ଆପଣମାନେ ଇ ଜାଗାରେ ଖାଲି ଆମର୍ ଫ୍ୟାମିଲି ବ୍ଲଗ୍ ଦେଖିପାରବେ, ଯେନ୍ଟାକି ଆମର୍ ଘରେ ଦୁଆରେ ମା ବହିନୀ ମାନେ ଯେନ୍ଟା କାମ୍ ଦାମ୍ ହଉ, ଯାଏଁଟା ବି ହଉ, ସବୁ life style blog, family blog, ଇ ସବୁ ଦେଖିପାରବେ। ତ ଯୋଉ ଯେନ୍ ଆଇଛେଁ ଆମର୍ ବାହାଲକେ, ତ ଚନା ଆଁଠରେ ଚନା କେନ୍ତା ହେଇଛେ, ଚାଲ ପହେଲେ ଦେଖମା। ଆର୍ ଅଧା ଭାଇମାନେ ନାଇଁ ଜାନିଥିବେ କି ଚନା ଫଲସି କେନ୍ତା ଆର୍ ଦେଶୀ କେନ୍ତା। ତ ଯୋଉ ଚନା ଆଁଠକେ ଯୋଉ ଚନା ଦେଖମା, ଚନା କେନ୍ତା ଫଲିଛେ ସବୁ ଦେଖମା, ତାପରେ ଘରକେ ଯିମା। ଦେଖ, ଇଟା ହେଲା ଆମର୍ ଗାଁର୍ ବାହାଲ ଜମି, ଯେନ୍ଟାକି ଧାନ୍ ଦୁନା କାଟି ସାରଲେନେ। ଆର୍ ଇ ବର୍ଷ କାଣା ଟିକେ ବେଶୀ ପାଏନ୍ ହେଇଗଲା କି ନି, ହେଥିର୍ ଲାଗି ମାନେ ଚନା ନାଇଁ ବୁଲବାର୍। ଫିର୍ ବି ଯେନ୍ ପୁରୁନାଟା ନାଇଁ ଥିସି କେଁ, ସେ ପୁରୁନା ଚନା ଗୁଟେ ଗୁଟେ ହେଇଛେ, ଲେକିନ୍ କାମ୍ ନାଇଁ ଦିଏ ହେଲା। ତ ଯୋଉ ଆଗକେ ଗୁଟେ ଆମର୍ ଦଦା ଘର୍ ଯେନ୍ ଲହ ଚନା, ଗୋଲ୍ ଚନା କରିଛନ୍, ତ ସେଟା ଦେଖମା। ଚଲ, ଟିକେ ପାଖେ ପଡ଼ବା, ବେଶୀ ଦୂର୍ ନାଇଁ ପଡ଼େ। ଆପଣମାନେ ଭିଡ଼ିଓରେ ବନି ରହ ଭାଇମାନେ। ଚନା ଦେଖମା, କେନ୍ତା ହେଇଛେ ଦେଖମା, ଆର୍ କେତକର ଆକାରେ ଫଲିଛେ, ଆର୍ ସେ ଜାଗାଟା କେନ୍ତା ଦିଶୁଛେ, ତ ଚାଲ ଦେଖମା। ତ ଭାଇମାନେ ଦେଖୁଛ, ମୁଇଁ ଚନା ଆଁଠକେ ପହଞ୍ଚି ଗଲିନେ। ଦେଖ, ବହୁତ ବଡ଼ ଫିଲ୍ଡରେ ଗୁଟେ ଇଟା ଚନା ଜଗା ଯାଇଛେ। ତ ଚାଲ, ମୁଇଁ ଆପଣମାନକେ ଦେଖେଇ ଦେସି। ଇଟା ଆକ୍ଚୁଆଲି ଇଟାକେ ଆମର୍ ଗାଁ ସାଇଡ଼୍ରେ ଲହ ଚନା ବୋଲସୁଁ ଆର୍ ଗୋଲ୍ ଚନା ବୋଲସୁଁ, ଦୁଇଟା ଚନା ବୋଲସୁଁ। ତ ଚାଲ ଦେଖମା ଚନା କେନ୍ତା ହେଇଛେ, ଫୁଲ୍ ଫଲ୍ କେନ୍ତା ଧରିଛେ ଆର୍ କେତେ ପରିମାଣରେ ହେଇଛେ। ତ ଚାଲ ବୁଲି ଦେମା। ଦେଖ, ଇଟା ଆମର୍ ଗୁଟେ ଡୁଲିରେ, ଆମର୍ ଦଦା ଘର୍ ଗୁଟେ ଡୁଲିରେ ଇଟା ଚନା କରିଛନ୍ ସବୁ। ଦେଖ, ଚାଲ ପାଖ୍କେ ଦେଖେଇ ଦେସୁଁ। ଆର୍ ଚନା ଆକ୍ଚୁଆଲି ଟିକେ କମ୍ ହେଇଛେ ଭାଇମାନେ, ବଲେ କାଣା ଚନା ନାଇଁ ହେବା ତା ଭଲ୍ କରି, ସବୁ ଟିକେ ଟିକେ କଷି ଧରିଛେ ତା ଏବେ। ଦେଖ, ଆପଣମାନକେ ଦିଶୁଥିବା, ଦେଖ, ଚନା କଷି ଧରିଛେ ଆଉ ବହୁତ ବଢ଼ିଆ ହେଇଛେ ହେ ଭାଇମାନେ, ଏକ ନମ୍ବର ହେଇଛେ। ଫୁଲ୍ ବି ପୁରା ବଢ଼ିଆ ଧରିଛେ ଆଉ ବହୁତ ବଡ଼ ଏରିଆ ଅଛେ। ଦେଖ, ପୁରା ଆପଣମାନେ ଦିଶୁଥିବା, ବହୁତ ବଡ଼ ଏରିଆ ଅଛେ। ତ ଚାଲ, ମୁଇଁ ଆପଣମାନକେ ଚନା ଗୁଟେ ଦେଖେଇ ଦେସି, ଯେନ୍ଟା ଟିକେ ଜୁରିଛେ ନେକେ, ତ ସେଟା ଟିକେ ଦେଖମା ଚାଲ। କିନ୍ତୁ ଭଲ୍ କରି ନାଇଁ ଜୁରବା ତା। ଦେଖ, ଫୁଲ୍ ମାନେ ଦେଖ କେନ୍ତା ଧରିଛେ। ଦେଖ, ଇଟା ଦେଖ, ନାଇଁ ଜୁରବା ତା। ଯେନ୍ଟା ଗୁଟେ ଏକାଥେ ଜୁରି ଥିବା ନେ, ଏତ୍କି ଚନା ଭିତରେ ଗୁଟେ ଚନା ତ ଜୁରି ଥିବା। ତ ଚାଲ ଦେଖମା ରହ। ନାଇଁ ଦିଶୁଛେ ଭାଇମାନେ? ଦେଖ ଇଟା କେତେ ବଢ଼ିଆ ପୁରା ଚନା ହେଇଛେ ଆର୍ ଫୁଲ୍ ଦେଖ କେତେ ପୁରା ବଢ଼ିଆ ଦିଶୁଛେ। ଦେଖ, ଏନ୍ତା ଫୁଲ୍ କେନେ ଦିଖାବେ ମିଲୁସି କେ? ଦେଖ, ପୁରା ବଢ଼ିଆ ହେଇଛେ ଦେଖ। ତ ଚାଲ ଦେଖମା, ଗୁଟେ ଚନା ଦେଖମା ଚାଲ। ଏତ୍କି ବଡ଼ ଭିତରେ ଦେଖ, ଜୁରଲାଟା ଗୁଟେ ବି ନାଇଁ ମିଲୁଛେ। ତ ସିଆଡ଼େ ଯାଉ ଚାଲ, ସିଆଡ଼େ ଗଲେ ଜନା ପଡ଼ବା ଚାଲ। ଆର୍ ଇଟା କାଏଁଥିଲେ ଲଗେଇଛନ୍ ଜାନିଛ ଭାଇମାନେ? ଇଟା ଯେନ୍ ଚେରେ ଚୁରା ନାଇଁ ଆଏସନ୍ କେଁ, ସେମାନେ ଇଟାକେ ଦେଖିକରି ଡରବେ କି ନି, ହେଥିର୍ ଲାଗି ଇଟା ଲଗେଇଛନ୍ ଦେଖ। ଏନ୍ତା କରି 10-12ଟା ଲଗେଇଛନ୍ ଦେଖ ପୁରା। ଚାଲ ଆଗାଡ଼େ ପଛେ ଦେଖେଇ ଦେସି ଚାଲ। ଏନ୍ତାକେ 10-12ଟା ଲଗେଇକି ରଖିଛନ୍, ଚେରେ ଚୁରା ଆଇଲେ ଆର୍ ମୂଷା ମୂଷି ଆଇବେ କି ନାଇଁ। ଦେଖ କେନ୍ତା ମୂଷା କୁଡ଼ିକି ରଖିଛେ, ଦେଖୁଛ, ଇଟା କୁଡ଼ିକି ରଖିଛେ। ତ ଚାଲ ଚନା ଦେଖମା ଚାଲ ଏବେ। ପୁରା ଜୁରଲା ଚନା ଗୋଟେ ଦେଖ, ଏଇ ଦେଖ, ଇଟା ଆର୍ ମୂଷା ଦେଖ କେନ୍ତା କୁଡ଼ିଛେ ଦେଖ। ମୂଷା ଆଏବା ଆର୍ ଇ ଚନାକେ ପୁରା ବରବାଦ କରିଦେବା କି ନାଇଁ, ଖାଇଦେବା, ହେଥିର୍ ଲାଗି। ତ ଯୋଉ ଇଆଡ଼େ ଯୋଉ ଚନା ଦେଖେଇ ଦେସି ଆପଣମାନକେ, ଗୋଟେ ଜୁରଲାଟେ ଦେଖେଇ ଦେସି। ପୁରା ବହୁତ ବଡ଼ ଏରିଆରେ ପୁରା ଚନା କରାହେଇଛେ ହେଲା। ଦେଖୁଛ କେତେ ପୁରା ଏରିଆରେ ଚନା କରିଛନ୍ ଦେଖ ପୁରା। ତ ଯୋଉ ଗୁଟେ ଜୁରଲାଟା ଦେଖମା, ଚାଲ ଭିତର ସମୁ ହେଲା। ଏ ଦେଖ, ମୁଇଁ ଭିତରକେ ସମଲି। ଆର୍ ଦେଖ, ଚନା ହେଲା ଆକ୍ଚୁଆଲି ଭାଇମାନେ ଲହ ଚନା ଆର୍ ଗୋଲ ଚନା ବୋଲସନ୍ ଯେନ୍ଟା ଆମର ଇଟାକେ। ଏ ଦେଖ, ଏନ୍ତା ଦିଶସି ଦେଖ, ଲହ ଚନା ଆର୍ ଗୋଲ ଚନା ଇ ପରିଆ ଦିଶସି। ଆର୍ ଇଟାକେ ଭାଇମାନେ ଆମେ ଦାଲ୍ କରିକରି ଖେଇସୁଁ। ଏ ଦେଖ, ବଢ଼ିଆ ଅଛେ ଦେଖ। ଆର୍ ପୁରା ଇ ଫିଲ୍ଡ ପୁରା ବଢ଼ିଆ ହେଇଛେ। ଆର୍ ମାସେ ଲାଗିଯିବା ଏଟାକେ ଆମେ ଘିଚବାକେ ଦେଖ। ଆର୍ ପୁରା ବଢ଼ିଆ, ପୁରା ସୁନ୍ଦର ହେଇଛେ ପୁରା ଦେଖ। ଦେଖ, ଆମର ଏରିଆ ଖାଲି ଗୁଟେ ଜାଗାରେ ଖାଲି କରିଛନ୍ ଚନା, ଆର୍ ଦୁସରା ଆଡ଼େ ଆପଣମାନକେ ଦେଖ ନି ଦିଶୁଥିବା ଦେଖ ପୁରା। ସବୁ ଇ ବର୍ଷ ଆମର୍ ଖେତ୍ ଭତାରେ ପାଏନ୍ ହେଇଗଲା କିନି, ହେଥିର୍ ଲାଗି କେନ୍ ନି କରି। ଇଟା କାଣା ଟିକେ ଉଚା ଜାଗା ଏ କିନି, ପାଏନ୍ ଟିକେ ଜଲ୍ଦି ନାଇଁ ଆସେ, ହେଥିର୍ ଲାଗି ନ କରା ହେଇଛେ ଦେଖ। ଏ ଦେଖ, କେନ୍ତା ଦିଶୁଛେ ଦେଖ, ଆପଣମାନକେ ଏନ୍ତା ଜିନିଷ୍ ମାନେ ଖୁବ୍ କମ୍ ଦେଖବାକେ ମିଲୁଥିବା। ଖାଲି ଗାଁ ଗହଲି ସାଇଡ୍ ଇ ଜିନିଷ୍ ମାନେ ଦେଖବାକେ ମିଲବା। ଫୁଲ୍ ଦେଖ, ସକାଲୁ ସକାଲୁ ଇ ଫୁଲ୍ ଦେଖ ଆପଣମାନକେ କେନ୍ତା ବଢ଼ିଆ ନାଇଁ ଦିଶୁଛେ ଦେଖ ପୁରା ସକାଲୁ ସକାଲୁ। ଇ ଜିନିଷ୍ ଖାଲି ଆପଣମାନେ ଗାଁ ଗହଲିରେ ଖାଲି ଦିଶବାକେ ମିଲବା, ଆର୍ ଦୁସରା ଜାଗାରେ ଆପଣମାନେ ଇ ଜିନିଷଟା ନାଇଁ ପାଅ। କାଣା ସେଆଡ଼େ କାଣା ବିଦେଶୀ ଚନା ହେସି, ଇଟା ଆମର୍ ପିଓର ଦେଶୀ ଚନା, ବିନା ସାର୍‌ର ଚନା ଦେଖ, ଏକ ନମ୍ବର ହେଇଛେ ପୁରା। ଭାଇମାନେ ଦେଖୁଛ କେତେ ପରିମାଣରେ ପୁରା ଚନା ହେଇଛେ ଦେଖୁଛ। ଇଟା ହେଲା ଆମର୍ ଲହ ଚନା ବୋଲସନ୍ ଆର୍ ଗୋଲ ଚନା ବୋଲସନ୍, ଯେନ୍ଟା କି ଆମେ ଇଟା ଦାଲ୍ ବନେଇକରି ଖାଇସୁଁ। ଏବେ ତ 2-3 ମାସ୍ ଲାଗବା ତା ଇଟା ଘିଚବାକେ, ଘିଚି ଦେଲେ ତାପରେ ଦାଲ୍ ବନବା। ଦାଲ୍ ଯେନ୍ତା ବନବା କିନି, ତାପରେ କେନ୍ତା ଘିଚିକରି ନେସନ୍ ସବୁ ବତେଇଦେମି ହେଲା ଆପଣମାନକେ। ଆପଣମାନେ ବ୍ଲଗ୍‌ରେ କଣ୍ଟିନ୍ୟୁ ବନି ରହିବେ। ଆର୍ ଶିବକା ବ୍ଲଗ୍‌କେ ସବସ୍କ୍ରାଇବ୍ ଆର୍ ଲାଇକ୍ କରବାର୍ ନାଇଁ ଭୁଲବେ। ତ ଭାଇମାନେ ଦେଖଲେ ଚନା କେତେ ପରିମାଣରେ ହେଇଥିଲା, ଆପଣ ଦେଖୁଥିବେ ଆର୍ କେନ୍ତା ଦିଶସି ଦେଖ। ତ ଦେଖ ବଢ଼ିଆ ଅଛେ। ଆର୍ ଭାଇମାନେ ଏବେ ମୁଇଁ ଜଷ୍ଟ 8:30 ସକାଲର ପାଇଯାଇଛେ। ଆର୍ ମୁଇଁ ଆପଣମାନକେ କାଣା କି ବହୁତ ବେଶୀ ଦିନ ପୂର୍ବରୁ ଆପଣମାନଙ୍କର ସାଙ୍ଗେ ଦେଖା ନାଇଁ ହେଇଥି କିନି। ତ ଚାଲ ଆମର୍ ଯେନ୍ ସବସ୍କ୍ରାଇବର ଭାଇମାନେ ଅଛନ୍, ୟୁଟ୍ୟୁବ୍ ଫ୍ୟାମିଲି ଅଛନ୍, ସେମାନକେ ଟିକେ ଦେଖା ଦେମା, ଆର୍ ସେମାନଙ୍କର ସାଙ୍ଗେ କଥା ଲାଗମା, ସେମାନକେ ଦୁଇ ପଦ କହେମା, କାଏଁଥିର୍ ଲାଗି ଆମର୍ ଭିଡ଼ିଓ ବେଶୀ ଦିନ ନାଇଁ ଆଉଥି, ତ କାଏଁଥିର୍ ଲାଗି ନାଇଁ ଆଉଥି ଆକ୍ଚୁଆଲି ସେମାନେ ବି ଜାନି ପକାବେ, ଆର୍ ମୁଇଁ ବି କହିଦେମି ବୋଲିକିରି ଭାବଲି। ତ ଦେଖଲ, ଇଟା ଥିଲା ମୋର୍ ଭିଡ଼ିଓ, ଆର୍ ଆପଣମାନକେ ଜନେଇଦେମି। ଆପଣମାନକେ ଯଦି ବ୍ଲଗ୍‌ଟା ଭଲ୍ ଲାଗଲା, ତ ବ୍ଲଗ୍‌କେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିଦେବ। ତ ଠିକ୍ ଅଛେ ଭାଇମାନେ, ରହୁଛେ, ଆର୍ ଏନ୍ତା ନୂଆ ଗୁଟେ ବ୍ଲଗ୍‌ରେ ଭେଟ୍‌ମା। ଜୟ ମା ମାଣିକେଶ୍ୱରୀ।